ମୁଇଁ ବି ବହୁତ ଥର ଥାର୍ଡ ନମ୍ବର ପାଇଛେଁ। କିନ୍ତୁ ଥାର୍ଡ ନମ୍ବର ପାଇଲା ପରେ ବି କି କେନ୍ସିନ ପ୍ରାଇଜ ନା ପାଇଲା ପରେ ବି ଆପଣଙ୍କର ସାମ୍ନାରେ ମଚାନରେ ଠିଆ ହେଇଛେଁ, ଏଟା ବହୁତ ବଡ଼ ଜିନିଷ ହେ, ଆପଣଙ୍କର ପ୍ୟାର ଆଉ ଭଲ ପାଇବାରେ। ତ ମୁଇଁ ଚାହେମି କି ଏଠାନେ ଯେତେ ଲୋକ ବି ପାର୍ଟିସିପେଟ କରିଛନ୍, କିଏ ହାରଲା, କିଏ ଜିତଲା, କାଣା ହେଲା, ସେ ଜିନିଷକେ ନେମ୍ ଇଏ କରିକିରି ନେକ୍ସଟ ଷ୍ଟେଜରେ କେନ୍ତା ଇତାନୁ ଆହୁରି ବେଟର କରିପାରମି, ନିହାତି ଭାବେ ଭାବବେ ବୋଲି ପାର୍ଟିସିପେଣ୍ଟ ମାନଙ୍କୁ ଆଶା। ଆଉ ଟିଙ୍କୁ ଭାଇ, ତମର ଆଡ଼ୁ କିଛି କାଣା କହେବ ଆମର ପାର୍ଟିସିପେଣ୍ଟ ମାନଙ୍କୁ ସ୍ପେଶାଲି? ଯେତେ ବି ପାର୍ଟିସିପେଟ କରିଥିଲ, ସମସ୍ତଙ୍କୁ ତ ଦିଲ ସେ thank you. ଏତ୍କି ଧୈର୍ଯ୍ୟ ସହିତ ରାତିରେ 1 ବଜାଲ। ରାତିରେ 1 ବଜାଲ। ଆଉ ଯେନ୍ ଲାଷ୍ଟ ଯେନ୍ ପରଫରମାନ୍ସଟା ଥିଲା ନେକେ, ବହୁତ ଖୁଶ ଲାଗଲା। ଟିକେ ମନ ଭେଟ ପଡ଼ବ ହେଲା। କାଁ କରବ? ଓକେ ତ? ହଁ, ଆଉ ବହୁତ ଖୁଶ ଲାଗଲା। ଦେଖ, ଦାଦା ଯେନ୍ତା କହିଲେ, ମାନେ ହାର ଜିତ୍ ତ ଥିସି। ଆମେ ନାଇଁ କି ଆମେ ପୁରା ଡାଇରେକ୍ଟ ମାନେ ଅଲିମ୍ପିକ ଜିତିକିରି ନାଇଁ ଆସି। ନାଇଁ ଆସି। ଆମେ ବି ନାଇଁ କି ଆମର ବି ମାନେ ବାଟେ ନାଇଁ କି ବହୁତ କଣ୍ଟା ଝଣ୍ଟା, ପଥର, ଗେଟି, ବାଲ୍ ଲାଗିଥିଲା। ତ ସେ ହିସାବେ ଆମେ ବି ଗତି କରି କରି ଆଇଛୁଁ। ଆଉ ଯେତେ ବି ଅଛନ୍ ନାଇଁ କି ଆମର ମା ମାନେ, ଏତ୍କି ଥଣ୍ଡା ଥି ବି, କୁହୁଡ଼ି ବି ସବୁଆଡ଼େ ଢାପି ଦେଲାନ, ଏତ୍କି ଧୈର୍ଯ୍ୟ ସହିତ ଆପଣ ମାନେ ଅଛନ୍, ଆପଣ ମାନଙ୍କୁ ବି ନାଇଁ କେଁ ଜୁହାର କରୁଛେଁ। ଆର୍ ଯେତେ ବି ମୋର୍ ଦାଦା ସମସ୍ତଙ୍କୁ, ତ ଯେହେତୁ ଦାଦା ଅଛନ୍, ଆଏ, ଆଏ, ଏଟା ତ ଆଏ। ପୁସନା ମଦ ପିଇ କରି ଆଇଛ, ତମକୁ ଆମର ଅନୁଷ୍ଠାନ ତରଫରୁ। ତାକୁ ଜୁହାର କଲେ ଖାଲି ନାଇଁ ହୁଏ, 50 ଦେବାର୍ କେ ବି ପଡ଼ବା। ଠିକ୍ ଅଛେ। ସେ ଯେହେତୁ ରାତିରେ 1 ବଜେଇଛନ୍, ବୋଲେ ବହୁତ ବହୁତ ଧନ୍ୟବାଦ ଦାଦା। ଖାଲି ଜୁହାର ଥି ତୁମକୁ ନାଇଁ ନିପଟେ। ତ ମାନେ ଆମର ଦୁଇ ଭାଇର କଥା ଗୁଟେ କହୁଛେଁ। ହଁ। ମାନେ କହେମି? କହ ବ୍ରୋ, କହ। କି ଆମେ ତ ହେନ୍ତେ ତ ସମ୍ବଲପୁର ଡିଷ୍ଟ୍ରିକ୍ଟର ଆଉଁ, ହେଲା। ଆଉ ଗୁଟେ କଥା କହୁଛେଁ, ଦାଦାର ଆଉ ମୋର୍ ଗାଁ ମାନେ ପାଖେ ପାଖେ, ତାକରଟା ରସିଆପାଲି, ଆମରଟା ବୈରାଗୀପାଲି। ଆମେ ପାଲି ବାଲେ ଆଉଁ। ଆମେ ପାଲି ବାଲେ ଆଉଁ, ବୁଝିଲ? ସେ ରସିଆ ଆର୍ ମୁଇଁ ବୈରାଗୀ। ତୁମରଟା ଅନ୍ଧାରୀପାଲି। ପାଲି ପାଲି ତ ଖାଲି। ହେଥିର୍ ଲାଗି ତ ଇ ପାଲି ବାଲେ ଖାଲି ଗୁଟେ ପାଲି ନ ଭେଟିଛୁଁ ନା, ଏଟା ଭେଟ ପଡ଼ିଛୁଁ, ଏଟା ଅନ୍ଧାରୀପାଲି ନ। ତ ଆପଣ ମାନେ ଟିକେ ଖାଲି କିଲ୍ଲେଇ କରି କହେବେ, ଦାଦା ତ ଏନ୍ତେ କମେଡି କିଙ୍ଗ ଆନ୍। ତ ଆମେ ଆଉ ଗୁଟେ କଥା ଆପଣ ମାନଙ୍କୁ ବି ମାନେ ସେୟାର କରୁଛେଁ, ଯେତେବେଲେ ମୁଇଁ ଛୋଟ ବେଲୁ ତ ମାନେ ଏନ୍ତା କମେଡି କରବାର ଗୁଟେ ମୋର୍ ସଉକ ଥିଲା, ତ ହେତେବେଲେ ସବୁ ଯେତେବେଲେ କମେଡି ବନ୍ଦ ହେଇଯାଇଥିଲା, ତାପରେ ଦାଦା ଯେତେବେଲେ ଷ୍ଟାର୍ଟ କଲେ, ଇ ଆମର ସେ ବୈରାଗୀର, ବୈରାଗୀ କାଣା ଥିଲା? ଦାଦାଙ୍କ ବୈରାଗୀ ଦୀପ ପ୍ରଡକ୍ସନ ନା। ବୈରାଗୀ ଦୀପ ପ୍ରଡକ୍ସନ ଯେତେବେଲେ ଚାଲଲା, ହେତେବେଲେ ମୁଇଁ ପାନି ସାର୍କୁ ବି ବହୁତ ଫୋନ କରେ। ଆପଣ ମାନେ ଇଟା ଜାନିଥଉନ୍, ପାନି ସାର୍କୁ ମୁଇଁ ବହୁତ ଫୋନ କରେ, ସାର୍ ମୁଇଁ କମେଡି କରମି, ଇଟା ସେଟା 5-15 ବହୁତ କହେମି। ସାର୍ ଖାଲି ବୋଲନ୍, ନାଇଁ, କାଲ୍ ଫୋନ କରବ, ଆର ମାସେ ଫୋନ କରବ। ସାର୍ ଅଛନ୍, ସତ୍। ହେତେ ବି ସତ୍ ନାଇଁ କହେବାର୍ ଥିଲା। ବହୁତ ବହୁତ ବି ମାନେ ଫୋନ କରେ। ଗୁଟେ ମୋର୍ କମେଡି କରବାର୍ ଜୋଶ ଥିଲା, ତ ସେ ଜୋଶ ଥିଲା ବୋଲି ନାଇଁ କେଁ ଆଜି ମାନେ ସାର୍କର୍ ସାଙ୍ଗେ ପ୍ରମୋଦ ସାର୍, ଯାହାକୁ ଆମେ ନାଇଁ କେଁ ଛୁଆ ବେଲେ ନାଇଁ କେଁ ପେଣ୍ଟ ସାର୍ଟ ନାଇଁ ପିନ୍ଧି କରି ଆମେ ଯାହାକେ ଟିଭି ଥି ଦେଖୁଥିଲୁ। ହଁ। ଆମେ ଆଏଜ୍ ତାକର୍ ସାମ୍ନା ଥି ମାନେ ପେଣ୍ଟ ସାର୍ଟ ପିନ୍ଧିକରି ଠିଆ ହେଇଛୁ। ପେଣ୍ଟ ସାର୍ଟ ପିନ୍ଧିକରି ଠିଆ ହେଇଛୁ। ହେଟା ଗୁଟେ ବହୁତ ଆମକୁ ଖୁସ୍ ଲାଗ୍ସି। ଆଉ ଦାଦାକର୍ କଥା ଗୁଟେ କହୁଛେଁ, ଦାଦା ହେତେବେଲେ ଗୁଟେ ନମ୍ବରଟେ ଦଉଥାନ୍ତେ, 8763 ଗୁଟେ ଷ୍ଟାର୍ଟିଂ ଥିଲା ନମ୍ବର। ଆଜ୍ଞା। ମୁଇଁ ଦାଦାକୁ ବି ଫୋନ କରେ କି ଦାଦା, ମୁଇଁ ତୁମର କମେଡି ଥି ବାହାରମି ବୋଲି। ତ ସେ ଫୋନ କେ ଉଠାନ୍ ଯେ ମହାତ୍ମା ମୁଇଁ ନାଇଁ ଜାନି, ଲେକିନ୍ ହଁ ଠିକ୍ ଅଛେ, କାଲ୍ ଫୋନ କରବ, ପରଦିନ ଫୋନ କରବ, ମାନେ ଇ ଜିନିଷ ବି ମୁଇଁ ଦେଖିଛେଁ। ଆକ୍ଚୁଆଲ କାଣା ଅଛି କେଁ, ଆମେ କାଁ ହେଲା ଯେ କାଲ୍ ପରଦିନ ଫୋନ କରବ ବୋଲତେ, ଏଛେନ୍ ତ ବୁଝି ପାରୁଥିବ, ତମକୁ ଯେତେବେଲେ ଯେନ୍ ଫୋନ ଆଉଥିବା, ବହୁତ, ବହୁତ। ତମେ ବି ତ ହେଟା ଚିପକଉଥିବ ନା, କାଲ୍ କରବ, ପରଦିନ କରବ ବୋଲି। ନା, ହେନ୍ତା ହେସି, ଲେକିନ୍ ଆକ୍ଚୁଆଲ କାଣା କେଁ, ତମର ଯେନ୍ ହିସାବେ ଇଣ୍ଟରେଷ୍ଟ ଥିଲା, ନିହାତି ଭାବେ ଗୁଟେ ଇଣ୍ଟରେଷ୍ଟ ଥିଲା ବୋଲି ଆଜି ଏତ୍କି ଦୂର ଆଉ ଏଡ଼େ ବଡ଼ ମଚାନରେ ତାର୍ ମାନେ ଠିଆ ହେବାର ସୁଯୋଗ ମିଲିଛେ ନିହାତି ଭାବେ। ଆଉ ସ୍ପେଶାଲି ମୁଇଁ thanks ଦେମି ନାରାୟଣ ସାର୍, ନାରାୟଣ ଅଗ୍ରୱାଲ ସାର୍ ଆଉ ତାଙ୍କର ଟୋଟାଲ ଆମର ଏଇ ଗ୍ରାମବାସୀ ଯେତେ ଜଣ ବି ତାଙ୍କୁ କୋଅପରେଟ୍ କରିଛନ୍, ନିହାତି ଭାବେ ମୁଇଁ ସ୍ପେଶାଲ thanks ଦେମି କି ଏତେ ସୁନ୍ଦର କାର୍ଯ୍ୟକ୍ରମ କରିକିରି କେତେ ଜଣ ଛୁଆଙ୍କର ପରଫରମାନ୍ସ ଇଠାନ ଦେଖବାର୍ କେ ପାଇଲୁ। ତ ଆଦେ ନିଅ ଦା। ଆଉ ଗୁଟେ କଥା କହୁଛେଁ, ଯୁଗେଶ ଦା ତ କମେଡି କିଙ୍ଗ ଆନ୍, ଆଇଠାନୁ ଗୁଟେ ନାଁଟେ ସଭେ ଦେମା। ମାନେ ନାଁଟେ ଦେମା। ମାନେ ଷ୍ଟାର ଅଲରେଡି ତ ସୁପରଷ୍ଟାର ଆନ୍, ଗୁଟେ ପାୱାର ଲଗେଇଦେମା, ହେଲା? ପାୱାର ଷ୍ଟାର ଯୁଗେଶ ଯୋଜୋ। ଇଏ ବାରେ। ଟିକେ କିଲ୍ଲ ଗା। Power star. Power star. ପାୱାର ଷ୍ଟାର ଉମାକାନ୍ତ ବାରିକ। ନାଇଁ, ନାଇଁ, ସେଟା ଆମର ସେ ତ, ହଁ, ହେଟା ତ, ସେ ତ ପାୱାର ଷ୍ଟାର, ଲେକିନ୍ କମେଡିର ପାୱାର ଷ୍ଟାର ଯୁଗେଶ ଜୁଜୁ। Thank you ଭାଇ, thank you, ଯାହା ବି ହଉ। ବାକି ସେ ଭାଇକେ 50 ଦେଇକିରି ଯିବ, ସେ ତାକର ବହୁତ ଲସ୍ କରିକିରି ଯାଇଛନ୍। ସେ ଯେତେ ହିସାବ କଥା କହେଲେ ନା ଯେ ମତେ 200 ଫିରେଇ ଦେମି ମୁଇଁ ଲେଖେ ଲାଗଲା। ଠିକ୍ ଅଛେ ଆଜ୍ଞା, ସିଓର ଦେମା ଆଜ୍ଞା। ଆଉ ଆଜିର ମୁଖ୍ୟ ସମାଚାର କାଣା କହେମି ଆଉ? ଯଦି ପାର୍ଟିସିପେଟ, ମାନେ ଜଜମେଣ୍ଟ ସରଲା କେନ୍ତା, ଡିସିଜନ ଫାଇନାଲ ହେଲା ନା? ଆମର ସେ ଯେନ୍ ଆମର ସହଯୋଗୀ କାହିଁ ଗଲେ? ଆମର ସାଙ୍ଗେ ଯେନ୍ ସହଯୋଗ କରିଥିଲେ ସେ ହିମାନୀ ନବରତ୍ନ ତେଲ। ପଲେଇ ଗଲେ। ଓ, 1 ବଜା ତକ୍ ବି କେନ୍ତା ରହେବେ, କାଲି ସକାଲେ ତାକର ଖୁରି କିନା ମାଜବେ, କେତେ କାମ ଅଛେ। ନାଇଁ, ଫିର୍ ବି ତାକୁ ଆମର ଆଡୁ thank you କହେବା ନିହାତି ଭାବେ। ଯଦି ଆପଣମାନଙ୍କର ପ୍ୟାର ଆଶୀର୍ବାଦ ଏନ୍ତା ରହେବା, ହିମାନୀ। ଆଉ ଗୁଟେ ଗୁଟେ ବିହା ହେମୁ। ଆଉ ଗୁଟେ ଗୁଟେ ବେଲେ କାଣା ଦାଦା, ମୁଇଁ ତ ଗୁଟେ ବି ନୁହେଁ। ଓହୋ, ତୁଇ ତ ବିହନ ବି ନୁହେଁ ପକଉ କାଏଁ ଯେ? ଆରେ, ମୁଇଁ ଯେ ଦେଖ ତ, ମୁଇଁ ଯେ 4 ଏକର ଦାଇ ସାରିଲିନ। ଏ ବିହନ ନୁହେଁ ପକାଏ। ଫିର୍ ବି ଭଗବାନ ଆଶୀର୍ବାଦ କରବେ, ଟେନସନ ନାଇଁ ନେ। ତୋର ବି ଗୁଟେ ନୁ ଯୁଡ଼େ ହଉନ୍। Thank you so much. ସମସ୍ତେ ଆଉ ତାଲି ଦେଇକି ତାଙ୍କର